ହ୍ୟାଲୋ ଦୋସ୍ତ, welcome to my mini vlog। ଆପ୍ ସବକେ ମୋର୍ ମିନି ବ୍ଲଗ୍‌ରେ ସ୍ୱାଗତ କରୁଛେଁ ଆର୍ ପିଆର ଭରା ନମସ୍କାର। ଆଜି ଯିମା ଆମେ ଛେଲ୍ ଚରି। କେ ଛେଲ୍ ଚରି ଯାଉଛେଁ, ଭିଡିଓକୁ ଏଣ୍ଡ ତକ୍ ଦେଖ ଆର୍ ଭିଡିଓକୁ ଭଲ୍ ଲାଗଲେ ସବସ୍କ୍ରାଇବ କର, ଲାଇକ୍ କର, ସେୟାର କର, ପ୍ଲିଜ ସପୋର୍ଟ କର ଭାଇ ରେ। ଚାଲ ଦେଖୁଛେଁ। ଏବେ ତ ଦେଖୁଛ ତ ସକାଲ ସକାଲୁ ମୁଇଁ କାଣା ଖାଉଛେଁ, ଲିଆ ମୁଢ଼ି ଖାଉଛେଁ। ଦେଖୁଛ ତ, ଲିଆ ମୁଢ଼ି ଖାଉଛେଁ। ସକାଲ ସକାଲୁ କିଛି ନାଇଁ ଖାବାର, ଲିଆ ମୁଢ଼ି ଖାଉଛେଁ। ଖତରନାକ ଭାଇ, ଯେନ୍ ପାସେ। ଗୁରୁଡୁଆ ଥିଲା ଗାଇସ୍, ଗୁରୁଡୁଆ ଥିଲା, ତାକେ ରାଖି ସାରିଲିନ। ଦେଖୁଛ ତ, ବଡ଼ ଖାଇ ଦେଇଛେଁ, ଟିକେ ରଖିଛେଁ। ଚାଲ, ଭିଡିଓକେ ଲାଗି ରହୁନ୍, ଆମେ କେନ୍ ଯିମା, ଚାଲ ଦେଖୁଛେଁ ଭିଡିଓକେ। ଦେଖିପାରୁଥିବେ, ମୁଇଁ ଅଧା ଘଣ୍ଟା ପରେ ବାସି ବୁସା ମାଙ୍ଗଲି। ଏତ ଚଟନି ଅଛେ ଆର୍ ଏଇଟା ଅଛେ କରଲା ଭଜା। ଚାଲ ବାସି ଖାଏମା। ଦେଖୁଛ ତ, ବାସି ଖାଇକରି ଏକା କେନ ଯିମି, ଚାଲ ଦେଖୁଛେଁ। ଯେନ୍ ବାସି ଭାଇ, ଗଁର ଲୋକର ବାସି ଖିଆ ଆରୁ ମଜା, ଯେନ୍ ବାସି ଚଟନି ସନେ ମଜା ଭୁଲି ନି ପାର ହୋ। ବାସି ଆର୍ ଚଟନି ହେଲେ କେନ୍ତା ମଜା ଯେ ବାସି କେବେ ଖେଇ ନି ଥିବ, ହେନ୍ତି ମଜା ଲାଗ୍ସି। ଦେଖୁଛ ତ, ବାସି ଯେନ୍ ବାସି ଗବା ଖାଉଛେଁ ଆର୍ ମୁଇଁ। ଦେଖୁଛ, ଚଟନି ଆରୁ କରଲା ଭଜା ହେଇଛେ ଏଟା। ଯେନ୍ ବାସି ଖେଇ ସାରଲା ପରେ ଏକା ମୁଇଁ ଯିମି। ଭିଡିଓକେ ଏଣ୍ଡ ତକ୍ ଦେଖ। ଆର୍ ଦେଖୁଛ ତ, ଯେନ୍ ବାସି ବାସି ଆଉ ମଜା। ଚାଲ ଦେଖୁଛେଁ। ଫାଇନାଲି ଦେଖୁଛ ତ, ବାସି ବୁସା ଖେଲି ଆର୍ ମୁଇଁ ଆମର୍ ଗାଁରୁ ଯାଉଛେଁ। ଦେଖୁଛ ତ, ଯେନ୍ ବାସି ଆମର୍ ଗାଁ। ଦେଖୁଛ ତ, ଖରା ବି ଯେନ୍ ବାସି କରୁଛେ ଯେ ମୁହେଁ ପଡୁଛେ ଭାଇ। ଦେଖୁଛ ତ, ଇଆଡ଼କେ ଆମର୍ ଗାଁର ଆମ୍ବୁଲାନ୍ସ ଗୁଟେ ଆସିଛେ ଛେଲ୍ ମେଢ଼ାକେ ସୁଜା ଦେବାର୍ ଲାଗି। ଦେଖିପାରୁଥିବେ, ଆମର୍ ଛେଲ୍, ଫାଇନାଲି ମୁଇଁ ପହଞ୍ଚି ଗଲି, ଯେନ୍ ବାଗକେ ଆମର୍ ଛେଲ୍ ମାନେ ରଖିଛୁଁ ଯେ ହୋ, ଆମର୍ ମିଲ୍ ଘର୍ କହେସନ୍ ସେଟାକେ। ଛେଲ୍ ମାନେ ଦେଖୁଛ ତ, ଖେଲେ ଖେଲେ। ହ୍ୟାଲୋ ଦୋସ୍ତ, ଦେଖିପାରୁଥିବେ, ମୁଇଁ ପହଞ୍ଚି ଗଲି ଆମର୍ ଛେଲ୍ ଗୁହାଲ୍‌କେ, ଯେନ୍ଟାକି ଛେଲ୍ ମାନେ ଢୁକାସୁଁ ଯେ। ଏବେ ଛେଲ୍ ଢିଲବି ମୁଇଁ। ଚାଲ ଦେଖୁଛେଁ, ଭିଡିଓକେ ଲାଗି ରହନ୍, କେତେ ଛେଲ୍ ଅଛେ, କେନ୍ତା ଅଛେ, କେନ୍ତା ଅଛେ। ଚାଲ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଚାଲ ଛେଲ୍ ଢିଲମା। ଚାଲ ଛେଲ୍ ଢିଲମା, ଦେଖୁଛେଁ ମୁଇଁ ଛେଲ୍ କେନ୍ତା ଢିଲମା ଯେ। ଚାଲ ଭିଡିଓକେ ଲାଗି ରହନ୍, ଭିଡିଓକେ ଭଲ୍ ଲାଗଲେ ସବସ୍କ୍ରାଇବ, ଲାଇକ୍, ସେୟାର ଦୁରକୁଟା କର। ଦେଖିପାରୁଥିବେ, ଇଟା ଆମର୍ ଘର୍। ଇନ ଛେଲ୍ ଢୁକସି। ଏ ତଲା ଦିଆଅଛେ, ତଲା ଖୋଲମି, ଚାଲ। ଯିବେ। ଦେଖିପାରୁଥିବେ, ଛେଲ୍ ମାନେ ଯେନ୍ ପାସେ ବାହାରୁଛନ୍, ତାରେ ଛେଲ୍ ମାନେ ବାହାରିକି ରାସ୍ତା ବାଟେ ବାଟେ ଯାଉଛନ୍। ଦେଖୁଛ ତ, ଖାଲି ବାଟେ ବାଟେ ଭାଗୁଛନ୍। ଯେନ୍ ପାସେ ଛେଲ୍ ମାନେ ବାଟେ ବାଟେ ଯାଉଛନ୍ ଯେ ଖତରନାକ ରେ ଭାଇ। ଛେଲ୍ ମାନେ ବି ଦେଖୁଛ ତ, ଯେନ୍ ପାସେ ଖାଏବାର୍ ଲାଗି ବାଟେ ବାଟେ ଏକା ଡଙ୍ଗର୍ ତଲ୍ ପଲଉଛନ୍। ଫାଇନାଲି ତାକର୍ ପଛେ ପଛେ ମୁଇଁ ଯାଉଛେଁ, ଆର୍ ଛେଲ୍ ମାନେ ଆଗଲି ଆଗଲି ଯାଉଛନ୍। ଦେଖ ତ, ଖତରନାକ ହେ। ଖରା ଯେନ୍ ପାସେ କରୁଛେ ଯେ ଭାଇ ନି କହ, ମୁହେଁ ପଡୁଛେ। ଆର୍ ଛେଲ୍ ମାନେ ଦେଖୁଛ ତ, ଯେନ୍ ପାସେ ନର୍ଦୁଛନ୍ ଆର୍ ଚରୁଛନ୍ ଯେ ଯେନ୍ ପାସେ। ଫାଇନାଲି ଦେଖିପାରୁଥିବେ, ଗୁଟେ ଆଁଟ୍‌କେ ଆନ୍‌ଲା ଯେନ୍ ପାସେ ଚରୁଛନ୍ ଛେଲ୍ ମାନେ ଯେ ନି କହ। ଖରାତି ଭାଇ ଦେଖୁଛ ତ, ଅଧା ପୁରିଛନ୍ ଆର୍ ଅଧା ଚରୁଛନ୍ ଗୁଟେ ଗୁଟେ ଇଟା ବାଟେ। ଦେଖୁଛ ତ, ଖାଏବାର୍‌ଟା ମାନେ ଖଉଛନ୍, ଚରବାର୍ ଲୋକ୍ ଚରୁଛନ୍ ଆର୍ ଖାଏବାର୍ ଲୋକ୍ ମାନେ ଖଉଛନ୍। ଫାଇନାଲି ଦେଖୁଛ, ମୁଇଁ ଇଆଡ଼କେ ବସିଛେଁ। ଆର୍ ଦେଖୁଛ ତ, ଭିଡିଓକେ ଲାଇକ୍ କର, ସେୟାର କର, କମେଣ୍ଟ କର। ଖତରନାକ ଭାଇ, ଛେଲ୍ ମାନେ ଯେନ୍ ପାସେ ଚରୁଛନ୍ ଯେ ଦେଖୁଛ ତ ଏଇଟା। ଖରା ଯେନ୍ ପାସେ କରୁଛେ ଭାଇ, ଖରା ମାସ୍ ବି ଆସୁଛେ, ଇଆଡ଼କେ ଶୀତ୍ ବି ଟିକେ ଟିକେ କରୁଛେ। ଦେଖୁଛ ତ, ଆର୍ ଛେଲ୍ ମାନେ ବାହାରି ପଡ଼ଲେ ଡଙ୍ଗର୍ ତଲକେ। ଦେଖୁଛ ତ, ଚରଲେ ଚରଲେ ଡଙ୍ଗର୍ ତଲକେ ଯାଉଛନ୍। ଫାଇନାଲି ଦେଖ ତ, ମୁଇଁ ଆଗଲି ଆଗଲି ଯାଉଛେଁ, ଛେଲ୍ ମାନେ ଦେଖିପାରେ ଯେନ୍ ପାସେ ଛେଲ୍ ମାନେ ଯାଉଛେ, ତାକର୍ ଆଗଲି କୁଦି ମୁଇଁ ଛେଲ୍ ଯାଉଛେ। ତାର୍ ମୋର୍ ପଛେ ଆଡ଼େ ଛେଲ୍ ମାନେ ବି ଆସୁଛନ୍ ଯେନ୍ ପାସେ ଦେଖୁଛ। ଖୁବ୍ ଧେଁସି କିନି ହୋ ଛେଲ୍ ମାନେ, ହେଥିର୍ ଲାଗି ମୁଇଁ ଆଗଲି କୁଦି ହେଲି ଆରୁ ଆଗଲି ଆଗଲି ଆସୁଛେଁ। ଆର୍ ଛେଲ୍ ମାନେ ପଛେ ଆସୁଛନ୍। ଖୁବ୍ ଧେଁସି କିନି, ହେଥିର୍ ଲାଗି ଆଗଲି ଆଗଲି ଆଇଲି। ଆର୍ ଦେଖୁଛ, ରାସ୍ତା ଏନ୍ତା ଅଛି ଆଗଲି କୁଦି, ଖତରନାକ ଭାଇ। ଫାଇନାଲି ଆମେ ପହଞ୍ଚି ଗଲୁ ଯେନ୍ ପାଖେ କୁଲତ୍ କାଲା ଆଁଟେ। ଦେଖୁଛ ତ, ବଲଦ୍ ମାନେ ବି ଯେନ୍ ପାସେ ଚରୁଛେ ଆରୁ ଛେଲ୍ ମାନେ ବି ଆମର୍ ଖଉଛେ। ଦେଖୁଛ ତ, ଖତରନାକ ଭାଇ। ଯେନ୍ ପାସେ କୁଲତ୍ ଆଁଟେ ଦେଖୁଛ ତ, କେନ୍ତା ଚରୁଛନ୍ ଯେ, ଛେଲ୍ ମାନେ ବି ଯେନ୍ ପାସେ ଚରୁଛନ୍ ଆର୍ ବଲଦ୍ ମାନେ ବି ଚରୁଛନ୍। ଖତରନାକ ଭାଇ। ଦେଖୁଛ ତ, କେତନି କେତେ ଛେଲ୍ ହେଇଗଲା, ଆଗଲି ଆଗଲି ଚରୁଥିଲେ ଆର୍ ବଲଦ୍ ମାନେ ବି ଯେନ୍ତା ଅଛନ୍ ଯେ ନି କହ। ବଲଦ୍ ମାନେ ମାରି ବି ପକାସି ହୋ ଛେଲ୍ ମାନକେ, ଦେଖୁଛ ତ। ଖତରନାକ ହେ। ଇଆଡ଼େ ମସ୍ତ ଚରୁଛେ। ଆର୍ ଦେଖୁଛ ତ, ଫାଇନାଲି ଆମେ ଆନଲୁ ଡଙ୍ଗର ତଲକେ, ଯେନ୍ଟା ଡଙ୍ଗର ତଲେ ଦେଖୁଛ ତ, ଯେନ୍ ପାସେ ଛେଲ୍ ମାନେ ଖରା ବି ଯେନ୍ ପାସେ କରୁଛେ ଭାଇ, ନି କହ। ଶୀତ୍ ବି କରୁଛେ ଯେନ୍ତା ଆର୍ ଖରା ବି ହେନ୍ତା କରୁଛେ। ଖାଇ ଦେଖୁଛ ତ, ଯେନ୍ ପାସେ ଖରା ଭାଇ ରଡ଼ି ଦଉଛେ ଯେ ନି କହ। ଆର୍ ଛେଲ୍ ମାନେ ବି ଯେନ୍ ପାସେ ଚରୁଛ ଯେ ନି କହ। କୁଲତାଁଟ ହେ କି ନି ଭାଇ, କୁଲତାଁଟ ଏକା ଘୁମି କରି ଏକା ଚରସି ଛେଲ୍ ମାନେ। ଦେଖୁଛ ତ, ଯେନ୍ ପାସେ ଛେଲ୍ ମାନେ, ଏଇଟା ଗୁଟେ ବୋକା ଯେ କିନ୍ଦ୍ରି କିନ୍ଦ୍ରି ଏକା ପିଠି ମନସନେ ବୁଲୁଛେ। ଦେଖୁଛ ତ, ଛେଲ୍ ମାନେ ଯେନ୍ ପାସେ ଚରୁଛେ ଯେ ଖତରନାକ ହେ। ମସ୍ତ ଚରୁଛେ ଆର୍ ସେ ବଲଦ ମାନେ ବି ହେ ସଙ୍ଗେ ଅଛନ୍। ଆର୍ ଇ ବେଲସା ମାନେ ଦୁଇଟା ମାର୍ ଲାଗୁଛନ୍। କେଁ ହେଲା ଯେ? ଦେଖୁଛ ତ, ଯେନ୍ ପାସେ ଚରୁଛେ ଛେଲ୍ ମାନେ ଯେ ଏନ୍ତା ଏକା ଚରାସନ୍। ଫାଇନାଲି ଦେଖୁଥିବେ, 3:30 ହେଲା, ଘରକେ ଆମେ ଖୁଦେଇ ନଉଛୁଁ। ଫାଇନାଲି ଦେଖୁଥିବେ, ଆମେ ଘରକେ ନଉଛୁଁ। ଭିଡ଼ିଓକୁ ଭଲ ଲାଗିଲେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ ନିହାତି କରିବେ।